ସୋ ଗାଇସ୍, ଆମେ ଏଟା ଆଜକା ଯାଉଛୁଁ କୁଠିଗୋଲ ବୁଲି। ବହୁତ ଖତରନାକ ଜାଗାଟିଏ। ସେ ଜାଗା ପାସ୍କେ ଗଲେ ଆଗକେ ବ୍ଲଗଟା କଣ୍ଟିନ୍ୟୁ କର୍ମା। ତ ସାଙ୍ଗମାନେ, ଦେଖିପାରବେ ଏଇଟା ବାଟ୍ କେନ୍ତା ହେଇଛେ ଯେ ବହୁତ ଡେଞ୍ଜରିୟସ୍। ଚାର୍ ଚକିଆଟା ନିଜେ ଟୁ ହ୍ୱିଲର ମାନେ ବହୁତ କଷ୍ଟ ହେଇଯାଉଛେ। ଆମେ ହେଇଠି ପଢା ବେଲି। ତ ଇହାଚିନି ନୁ ଦେଖିପାରବେ ଏଇଟା କେନ୍ତା ପୁରା ଘନା ଜଙ୍ଗଲଟା ଷ୍ଟାର୍ଟ ହେଇଗଲାନ। ବହୁତ ହି ଘଞ୍ଚ ଜଙ୍ଗଲଟା ଏଇଟା। ତ ଆମେ ଇହାନି ଟିକେ 2 କିଲୋମିଟର ପାଖାପାଖି ଚାଲିକରି ଯିବାର୍କେ ପଡ୍ସି। ତ ଇଆଡ଼କେ ଯଦି ବି ଆସିଲେ ଯିଏ ବି ଗୁଟେ ଲୋକାଲ ଗାଇଡ୍ ଗୁଟେ ଗାଁନୁ ସାଙ୍ଗେ ନେଇଯିବେ। ହେଲେ ପହଲା ଯଦି ଆସିଲେ। ତ ଗାଇସ୍, ଆମକୁ ସେହି ଜାଗାକେ ଯିବାର ଅଛେ। ସେଟା ଦେଖ, ପୁରା ଡେଞ୍ଜରିୟସ୍। ଏହାନି ଅଟକିଛୁ ବାଟେ ଟିକେ ବହୁତ ଦୁରିଆନୁ, ବହୁତ ଦୁରିଆନୁ ବୋଲେ ନା 10 କିଲୋମିଟର ପାଖାପାଖି ନୁ ଆମେ ଏନକେ ଆସିଛୁ ବୋଲେ ଟିକେ କେହିନି ଅଟକିଛୁ ବୋଲେ ଟିକେ। ତ ଗାଇସ୍, ଏତ୍କି ଦୂର ନ ଗାଡ଼ି ଯାଏସି, ତାରପରେ ଇନ ଗାଡ଼ି ରଖିକିନା ଆଗକେ 2 କିଲୋମିଟର ଚାଲିକରି ଯିବାର୍କେ ପଡ଼୍ସି। ତ ଆମେ ଇହାନି ଚାଲବାରଟା ଇନୁ ଷ୍ଟାର୍ଟ ହେଇଗଲାନ ପୁରା 2 କିଲୋମିଟର। ତ ଦେଖିପାରୁଥିବେ କେନ୍ତା ଡେଞ୍ଜରିୟସ୍ ଜାଗାଟିଏ, ରାସ୍ତା ବି ବହୁତ ଖତରନାକ। ରାସ୍ତାଟା ଟିକେ ଡେଞ୍ଜର ବି ଖତରନାକ। Welcome to Kuthikhol ଏରିଆରେ ଏଇଟା ଲିଖା ହେଇଥିଲା, ହେଲେ ମେଟି ଗଲାନ ବହୁତ ଦିନ ହେଇଛେ। ଚଲୋ, ଆସିବ। ଏ ଦେଖିପାରୁଥିବେ ଛୋଟ ଝରଣା ଟାଇପ୍, କେନା ମସ୍ତ ବ୍ୟୁଟିଫୁଲ ପୁରା। ସେ ଦେଖୁନ୍, ପୁରା କେନ୍ତା ମସ୍ତ ଝରଣା ଟାଇପ୍ ଛୋଟଟା। ଏଇଟା ଜଷ୍ଟ ଟ୍ରେଲର ଏ, ଆଗକେ ପୁରା ପିକ୍ଚର ବାକି ଅଛେ। ତ ଆମର୍ ସାଙ୍ଗେ ବନି ରହୁନ୍। ତ ଗାଇସ୍, ଦେଖିପାରୁଥିବେ ଏଇଟା ଆମେ ଲୋକେସନ ପାସ୍କେ ଟିକେ ପହଞ୍ଚିଲୁନ, ପୁରା ଝାଲ ଦେଇଦେଲାନ, ପୁରା ଶୋଷ ଲାଗିଲାନ, ବାକି ପାଏନ୍ ପିବାର କେ ନାଇନ। ସେଟା ଦେଖୁନ୍ ଆମର ଲୋକେସନ, ଆମେ ପୁରା ଉପରକେ ଚଢ଼ବାର ଅଛି ଆସିନି। ତ ଆଗକେ ଟିକେ, ଆଗକେ ଟିକେ, ଆଗକେ ଟିକେ। ଲୋକେସନଟା ଟିକେ ଆଗଡ଼େ ଅଛେ, ବାକି ଲେଟ୍ ହେଇଯିବା ଆଗକେ ଯାଇକରି କରୁନ୍ କରୁନ୍ ସବୁ ରନ୍ଧା ବଢ଼ା। ବେଲେ ଏଇ ଜାଗାରେ ଆମେ ଏଇଟା ଅଟକି କରି ଷ୍ଟପେଜ ମାରିକରି ନ ଏଇଟା ରନ୍ଧା ବଢ଼ାଟା ଷ୍ଟାର୍ଟ କରୁଛୁଁ। ରନ୍ଧା ବଢ଼ା କରିକିରି ଉପରକେ ଗାଧେଇ ଯିମୁ, ଉପରେ ତାର ସେ ଦେଖାମି ସେ ଜାଗାଟା ପୁରା କେନ୍ତା ଅଛେ ଯେ। ତ ଇଟା ଆମେ ଯାଉଛୁଁ ପୁରା ସେ ଉପରକେ, ବୁଲି କରି ଆସମୁ ତାର। ତ ଗାଇସ୍, ଆମେ ଏଇଟା ପୁରା ସେ ଝରନା ଉପରକେ ଚଢ଼ବା ଟ୍ରାଏ କରୁଛୁଁ। Oh my God! What the beauty is this? ତ ଫାଇନାଲି ଗାଇସ୍, ଆମେ ପୁରା ଉପରକେ ପହଞ୍ଚି ଗଲୁ, ଯେନ୍କେ I think ବହୁତ ହି କମ୍ ଜଣ ଚଢ଼ିଛନ୍। ପୁରା ଡେଞ୍ଜରିୟସ୍ ଜାଗା। ତ ଗାଇସ୍, ଦେଖିପାରୁଥିବେ କେତନି ଉପରେ ଆମେ ଏଇଟା ଆସିଛୁ। ତ ଗାଇସ୍, ଆମେ ଇହାଛିନି ଉପରୁ ଫିରୁଛୁଁ, ଉତରିବାରେ ପୁରା ଫାଟି ପଡୁଛି, ଉତରିଲେ ତଲେ କଣ କର୍ମା ବ୍ଲଗ। ଫାଇନାଲି ଗାଇସ୍, ପହଞ୍ଚି ଗଲୁ ତଲକେ, ବହୁତ ଉପର ଚଢ଼ି ଦେନୁ। ଏହାନି ଗାଧି ପାଧି ଯିମୁ, ଗାଧି ପାଧି ଆସିକିରି ଖାନା ପିନାଟା ହେବା। ଗାଇସ୍, ସେ ଯେନ୍ ପଖନଟେ ବାହାରିଛେ, ହେନ ବସିକିନା ଯେନ୍ ସର୍ଟ ଭିଡିଓଟେ ବନା ହେଇଛେ, ପହେଲା ଭିଡିଓରେ ଦେଖିଥିବେ, ହେଇ ପଖନ ଯେନ୍ ଛୋଟଟା ଗୁଟେ ବାହାରିଛେ ବାହାରକେ, ପୁରା ହ୍ୟାଙ୍ଗ ହେଇକରି ଯେନ୍ ଅଛେଟା। ତ ଗାଇସ୍, ଇହାନି ଆମେ ଏଟା ଗାଧି ଯାଉଛୁ। ତ ଗାଇସ୍, ଆମେ ଏଟା ଝରନା ନିଏ ପହଞ୍ଚି ଗଲୁନ। ଏ ଦେ ଝରନା। ତ ଗାଇସ୍, ଦେଖିପାରୁଥିବେ କେଡ଼ନି ବଡ଼ଟେ ଝରନା, କେନ୍ତା ଜାଗା ଅଛେ। ପ୍ଲାନ୍ଟା ଟିକେ ଚେଞ୍ଜ ହେଇଛେ, ପହେଲା ଗୁଟେ ଜାଗା ବୁଲିମୁ, ତାରପରେ ଯେ ତ ଏଇଟା ଆମେ ଉପରକେ ଚଢ଼ମୁ, ଯେନ୍ଟା କିଏ ନି ଚଢ଼ବାର୍ ତେଲେ ଆମେ ଟ୍ରାଏ କରମୁ ବୋଲୁଛୁ କେନ୍ତା। କେନ୍ତା ଜାଗା ନ ଠିଆ ହେଇଛେଁ ଗାଇସ୍, ଦେଖ। ଆମେ ଏଇଟା ଯେତ୍କି ଉପରକେ ବି ଆସିଛୁଁ, ତଲୁ ତ ଦେଖିଥିବେ ଝରନା କେତେ ଉପରେ ଥିଲା ବେଲେ ଏଇଟା ଝରନାର ସେ ଦିଗରେ ଏଇଟା ପେନ୍ ଆସିଛେ ଏନ୍ତା କରି, ଆଉ ତଲକେ ଏଇଟା ଏନ୍ତା କରି ଝରୁଛେ। ତ ଗାଇସ୍, ଆମେ ଉତରି ଏଲୁ। ଝରନା ଏଟା ପଡୁଛେ, ଝରନା ପାଖେ। ओ भाई, पूरा भीग गया यार, ये देखो। अभी गिर जाता भाई, बहुत ही स्लिपी है ये वाला। ଗାଇସ୍, ବହୁତ ମଜା ଲାଗୁଛେ, ବାକି ଦେହ ପେନ୍ଟା ପିଡ଼ିଲେ ଚୋର ଚୋର ହେଇଯାଉଛି। ହଁ। ମଜାଟା ବାକି ବହୁତ ଲାଗୁଛେ ଗାଇସ୍। ଗାଇସ୍, ପାରବେ ବେଲେ ଇ ଜାଗାରେ ଜରୁର ଥରେ ଭିଜିଟ୍ କରବେ, ବହୁତ ବଢ଼ିଆ ଜାଗା ହେ। ମଜା ଲାଗୁଛେ। ତ ଗାଇସ୍, ଆମେ ଏହିନି ଗାଧି ଗୁଧା ସାରଲୁ ନ, ସେଟା ଝରନ୍। ତ ପଛେ ଏହାନି ଟିକେ ଲାଗବା ଆମକୁ ଯିକିନା ଖେମୁ ପିମୁ। ଏଟା ବାଟ୍ ଅଛେ, ଏଟା ଗୁଟେ ପାର୍ଟି ପାର୍ଟି କରି ବାଟ୍ ସେ ହେଟା। ଓ ଆମେ ଚଢ଼ିଥିନୁ କେହି ସେ ଉପର। ଓ ସେ ଯେନ୍ ଫଟୋ ମାନେ ଇନଷ୍ଟାଗ୍ରାମରେ ଯେନ୍ତା ଦେଖଲ, ସବୁ ସେଇ ସାଇଡରେ ଉପରେ ଥିଲା, ଇ ସାଇଡ। ତ ଆଗକେ ଖେଇ ପିଇ କରି ବ୍ଲଗଟା କଣ୍ଟିନ୍ୟୁ କର୍ମା। ଫିଲ୍ଟର ପେନ୍ଟା ନଉଛୁଁ ରାଇତା ବନାବାର୍ କି। ଫିଲ୍ଟର ପେନ୍ କେନ୍ତା ଭିତରୁ ବାହାରୁଛେ ଯେନ୍ ଦେଖେଇଦେଲି। ତ ଗାଇସ୍, ଇଟା ଏହିନି ଆମର୍ ରାଇତାଟା ରେଡି ହେଇଗଲାନ। ଆଉ ଆମର୍ ବିରିୟାନୀ, here is the biryani. Oh my God! ମାଂସ ପିସ୍ ଦେଖ, ବିରିୟାନୀ ଭାତ ପୁରା ମସ୍ତ। ଏତ୍କି ଗୁଟେ ଜାଗା, ଆଉ ଗୁଟେ ଜାଗା ଫିର୍ ଏତ୍କି, ବହୁତ ମଜା। ତ ଗାଇସ୍, ଏହାନି ଖାନା ପିନାର ବ୍ୟବସ୍ଥାଟା ଷ୍ଟାର୍ଟ ହେଲାନ। ତ ଗାଇସ୍, ଖାନା ପିନାଟା ଏହାନି ସରଲାନ। ଖାନା ପିନା ସରିକରି ଗୁଟେ ଜାଗାକେ ଆମେ ବୁଲି ଯାଇଥିନୁ, ସେ ଜାଗାର ବ୍ଲଗଟା ଆଗକେ କଣ୍ଟିନ୍ୟୁ ଅଛେ। ତ ଦେଖିବେ, ବହୁତ ବଢ଼ିଆ ଲାଗ୍ସି ସେ ଜାଗାଟା। ପୁରା ଏନୁ ଲେ ଷ୍ଟିପ୍ ଅଛେ ପୁରା ତଲକେ। ସିନେରୀ ଦେଖ। ଏହାନି ଚଢୁଛୁ ଇଟା ଏଦି କରି। ତ ଗାଇସ୍, ଇଟା କଡ଼ା ଜାଗା ଗୁଟେ ନୁ ଷ୍ଟପେଜ ନେଇଛୁଁ। ତଲକେ ଦେଖ, ପୁରା ଷ୍ଟିପ୍। ପୁରା ଏଟା ଷ୍ଟିପ୍ ଦେଖ। ପୁରା ଷ୍ଟିପ୍। ସେ ଆଇନେ ଆମେ ଉପରୁ ଫେର୍ ଯାଇଥିଲୁ, ଯେନ୍ଟା ଉତରି ପଲେଇ ଆସିଲୁ ନ। ଓ, ଘରକେ ଯିମୁ ବେଲେ ଘରକେ ଯିବାର ପ୍ରୋଗ୍ରାମଟା ଷ୍ଟାର୍ଟ ହେଲାନ। ଠିକ୍ ଅଛେ ଗାଇସ୍, ଯଦି କୁଠିଖୋଲର ବ୍ଲଗଟା ଆପଣ ମାନକେ ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବ କରବେ, କାରଣ ଆଗକେ ଓ ବି ଏନ୍ତା ବଢ଼ିଆ ବଢ଼ିଆ ବ୍ଲଗ ମାନେ ଆସବା ଆମର ଇ ଚ୍ୟାନେଲରେ। ଓ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେଇଥିବେ ଓ ଆପଣ ମାନଙ୍କର ସାଙ୍ଗ ମାନକେ ସେୟାର କରବେ ଭିଡିଓଟା। ବହୁତ ଲୋକ ଜାନନ୍ ଇ ଜାଗା ବିଷୟରେ ଓ ଇନକେ ବୁଲି ଆସନ୍, ଇନର ଜାଗାର ଆନନ୍ଦ ସେମାନେ ବି ଉଠେଇ ପାରନ୍। ତ thank you, ଚ୍ୟାନେଲକେ ସବସ୍କ୍ରାଇବ କରବେ ଦୟା କରି। ତ ଫାଇନାଲି ଗାଇସ୍, ଆମେ ଯେନ ଗାଡ଼ିଟା ଛାଡ଼ିଥିଲୁ ହେତ୍କି ଦୂର ଆସିଗଲୁ ନ, ଓ ଏହାନି ଘରକେ ଯିମୁ। I'm saying bye to all the lies and all